ହ୍ୟାଲୋ ଫ୍ରେଣ୍ଡସ୍, ସ୍ୱାଗତ କରୁଛେଁ ଆଉ ଗୁଟେ ମୋର୍ ନୂଆ ବ୍ଲଗ୍‌ରେ। ଆପଣମାନେ ସବ୍ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଆମର୍ ଖେତ୍‌କେ ଆସି ସାରିଲିନ, ଦେଖ, ଇ ମୋର୍ ସେ କାଠ ଖଣ୍ଡ ନେବାର୍ ଅଛି। ତ ଆଗ୍‌କେ ମୁଇଁ ତମକେ ଦେଖାମି, ସିମି ଦୁଇଟା ବି ତୁଲବାର୍ ଅଛି ବୋଲେ ଆମେ ଖଟ୍ ତରକାରୀ ବନାମୁ ଗାଇଜ୍। ତ ଆମର୍ କାଠ ଦେଖୁଥିବ, ତ ଏବେ 5 ବାଜବା ନା, 4:30 ହେଇଗଲାନା। ତ ଆମର୍ ଚନା ମୁଇଁ ଇଟା ସବୁ କରିଛୁଁ, ଦେଖି ପାରୁଥିବ, କିଛି ନାଇଁ। ତ ଭାଇକେ ଟିକେ ଫୁଲ୍ ସପୋର୍ଟ କର, ଏତେ ମେହନତ କରିଛେଁ, ଫୁଲ୍ ସପୋର୍ଟ ବି ନାଇଁ ମିଲବାର୍ ଗାଇଜ୍। ତ ମୁଇଁ ଚନା ଦେଖୁଛେଁ, ତମମାନକେ ଦେଖ, କେନ୍ତା ହେଇଛେ ଚନା ଅଛି। କପା ମାନେ ବି ସରିଗଲାନା ଆମର୍ ଆଡ଼େ, ଖାଲି ବି ସିରିଫ ଗୁଟେ ଗୁଟେ ଅଛି, ଲୋକମାନେ କୁଲଜି ବି ବୁଲୁଛନ୍। ଇ ବର୍ଷ ଦେଖ, ହେତ୍କି ରେଟ୍ ବି ନାଇଁ ଆସିନା, 7000 ଭିତରେ ଏକା ରହିଥିଲା। ତମର୍ ଆଡ଼େ ରେଟ୍ କେତେ ଥିଲା, କମେଣ୍ଟ ଗୋଟେ କରବ। ତ ବି ଆମର୍ ଆଡ଼େ କୁଲଜି ବାଡ଼େ ଧୁମ୍ ଚାଲବା। ତମର୍ ଆଡ଼େ କୁଲଜି ଅଛନ୍ କି ନାଇଁ? ଇଟା ଆମର୍ ଫଲ୍ ଗଛ୍ ମାନେ ଦେଖ, ଫଲ୍ ମାନେ କରିଛେ ଇ ବର୍ଷ, ତ ଖାଲି ଫଲ୍ ହେତ୍କି ନାଇଁ ହେବାର୍ ଦେଖ, ଜାନଲ କେଁ? ଫଲ୍ ମାନେ ବି ଆମର୍ ଆଡ଼େ କରସନ୍ ହୋ, ଜାନଲ କେଁ? ତ ଦେଖ, ମୁଇଁ ଆସିନି ନା, ଯେନ୍ଟା ସିମି ଗଛ୍, ସିରିଫ ଇ ବର୍ଷ ବେଶୀ ଗଛ୍ ନାଇଁ ରୁପବା, ଦୁଇଟା ବାର ରୁପିଥିନୁ। ତ ଶାଗ୍ ଖାବାର୍ ଲାଗି ଭଲ୍ ହଉଛେ, ସିମି ବି ଖାବାର୍ ଲାଗି ବେଶୀ ଭଲ୍ ଲାଗ୍ସି ହୋ। ଦେଖ, ସିମି ତମର୍ ଆଡ଼େ କାଏଁଟା ବଲସ ଯେ, ଆମର୍ ଆଡ଼େ ସେମି ବଲସୁଁ ହୋ। ତ ଇଟା ଗୋଟେ ଖଣେ ହୋ, ଟିକେ କଇଁସିଟା ଅଛେ, ଅଧିକାଂଶ ଜୁରି ଗଲାନା। ତ ମୁଇଁ ଜୁର୍ଲାଟା ନେମି, ଗଲେ ଖଟା ବନାମା, ଟମାଟୋ, ତାପରେ ସିମିଆ ଟିକେ ହିଟେଇ ଦେଇକିନା ସିଝେଇକିନା ରାନ୍ଧେ, ଖୁବ୍ ଭଲ୍ ଲାଗ୍ସି। ତ ହେଥିର୍ ଲାଗି ମୁଇଁ ପଲେଇ ଆସିଛେଁ। ଆର୍ ସେମି ବି ରାନ୍ଧି ଜାନିଛ ବୋଲେ ପୁରା ମସ୍ତ ଟେଷ୍ଟ ଲାଗ୍ସି, ଖଉଥିବ ନା ବସିକରି। ତ କପା ଆଁଟ ଦେଖ, ଫଲ୍ ମନ୍ ବି ହୋ ଦେଖ, କଞ୍ଚାଟା ନେଇକରି ସିଝାଲେ କେତେ ମସ୍ତ ଲାଗ୍ସି। ତ ଜୁର୍ଲାଟା କା ମୁଇଁ ତୁଲି ପକାବି ନା। ଟୁଆଲକେ ଅଁଟ ବନାନି ନା ଦେଖ। ତୁଲମା ଆଉ ଫଲ୍ ଗୁଟେ ଗୁଟେ ଧରିଛେ ହୋ ଦେଖ। ଫଲ୍ ବି ମଜା ଲାଗ୍ସି ସିଝାଲେ ଦେଖ। ବଡ଼୍ ଫଲ୍। ମୁଇଁ ଖୁବ୍ ଖାଇସି। ଅଧିକାଂଶ ସିଝାସୁଁ ବି ଆମେ। ଆମର୍ ଆଡ଼େ ଫଲ୍ ବଲସନ୍ ରାଏଲ୍, କାନ୍ଦୁଲ୍, ଖୁବ୍ ନା ଅଛେ। କେନ୍ ନା ବୋଲେ ତମନ୍‌କେ କହେବି। ଦେଖ ସେମି। ଏନ୍ତା ସେମି ତ ତମେ ଦେଖି ନାଇଁ ଥିବ, ତମର୍ ଆଡ଼େ ଅଛେ କି ନାଇଁ ଯେ ମୁଇଁ ତ ନାଇଁ କହିପାରେ। ସେମିକେ ରାନ୍ଧି ଜାନଲେ ବେଶୀ ଭଲ୍ ଲାଗ୍ସି ହୋ। ମଞ୍ଜି ବି ହିଟାବ, ରାନ୍ଧି କରି ଖାଏବ, କାଣା ଭଲ୍ ଲାଗ୍ସି। ହେତ୍କି ବି ଇ ବର୍ଷ ସେମି ନାଇଁ କରିଥି। ପୁରା ଇ ବର୍ଷ ସେମି ବି ଜାନଲ କେଁ ନାଇଁ ହେଇଥି। ଅଧା ଦିନେ ପୁରା ସେମି ବସ୍ତା ବସ୍ତା ବାହାରିଛେ। ଇଥର ତ ଖାଲି ବେଶୀ ନାଇଁ ହୋ, ଦୁଇଟା ଗଛ୍ ପୁରା ରୁପିଥିନୁ ଜାନଲ କେଁ। ଦେଖ ଫଲ୍ ହୋ କେନ୍ତା ଲଦି ହେଇଛେ ଯେ। ମୋର୍ ଭିଡିଓ କେନ୍ ତକ୍ ଯିବା ହୋ, କମେଣ୍ଟ ଗୁଟେ କରିଦବ। ତ ଖାଲି ଜୁର୍ଲାଟା ତୁଲବି ନା ହୋ ମୁଇଁ, ଆର୍ କିଛି ନାଇଁ। ତ ତୁଲବାଟା ଆରମ୍ଭ କର୍ମା ନା ହୋ। ବେଶୀ ଲମ୍ବା ଭିଡିଓ ବି ନାଇଁ କରେ, ତମକେ ବୋରିଂ ଲାଗିପାରେ, ନୂଆ କରି ଭିଡିଓ ବନଉଛେ। ହେତ୍କି ବି ମୋର୍ କନଫିଡେନ୍ସ ନାଇଁ ନା ଜାନଲ। କନଫିଡେନ୍ସ ଥିଲେ ତ ଖାଲି ତମର ପ୍ୟାର୍ ସପୋର୍ଟ ଟିକେ ଦିଅ, ଦିଲେ ଏକା ମକେ ବି ଭଲ୍ ଲାଗ୍ବା ଆର୍ ଖୁସ୍ ଲାଗ୍ବା। ଗାଇସ୍, 5:30 ମାନେ 6 ବାଜବା ନା, ତ ମୁଇଁ ନଦୀ ଆଡ଼େ କା ଝାଡ଼ା ଫାଡ଼ା ଯିବା ଲାଗି ପଲେଇ ଆଇସି। ଥଣ୍ଡା ବି ବେଶୀ ଲାଗୁଛେ, ସକାଲେ ବି ଯା ପାନ୍ ଗାଧି ନାଇଁ ହେବାର୍, ପେଲ୍ ବସି ବି ଗାଧି ନାଇଁ ହେବାର୍, ଏନ୍ତା ଥଣ୍ଡା ଲାଗୁଛେ। କାଣା କରମି? ତ ଝାଡ଼ା ବସି ସାରିଲି ନା, ତ ଏବେ ଘରକେ ଜଷ୍ଟ ଯିବାର ଅଛେ। ତ ଦେଖ, ଆମ ନଦୀରେ ପାଣି ପୁରା ଫାଇନ୍ ଦିଶୁଛେ, ନିଙ୍ଗଲ। ତ ଗାଇସ୍, ଘରକେ ଯାଉଛେଁ ଆଉ ସାଇକେଲ ଆସିତିନି ଦେଖୁଛ, ସାଇକେଲ ସେନେ ରଖିଦେଇଛେଁ, ଆମର ବିରି ଦେଖି ପାରୁଥିବ। ଆସଲା ବେଲେ ଆଙ୍କି ନା କିରା ଗୁଟେ ସମି ଦେଲା ଯେ ଏଡେଟା କିରା ଗୁଟେ, ଆଉ କେତେ କଷ୍ଟେ ବାହାରିଛି। ଦେଖ, ଝାର୍ ଝୁର୍ ମାନେ ଯେନ୍ତା ହେଇଛେ ଯେ, ଏ ତରା ତରା ସବୁ ବମର ଗଛ ମାନେ କଟା ଆମର ଆଡ଼େ ଅପ୍ରବଲ। ତ କେତେ ବର୍ଷ ପରେ ବ୍ରିଜ୍ ବନିଛେ, ଯଦି ପାଣି ଆସଲା ବୋଲେ ପୁରା ଫୁଲ୍ ପାଣି ସେନାକେ ଲାଗିଯାଇସି। ପୁରା ପାଣି ଏତେ ଅବସ୍ଥାଟା ହେଇସି ଯେ କାଣା କହିବି ତମକେ। ତ ଗାଇସ୍, ଚାଲ ଘରକେ ଯାଉଛେ ନା, ଥଣ୍ଡା ବି ଲାଗୁଛେ। ତ ଲକ୍ଷ୍ମୀ, ହାଇ କରିଦେଲୁ ଇଆଡ଼େ। କ୍ୟାମେରା ଟିକେ ଦେଖିଲୁ। କେନ୍ ଆଡ଼େ ତୁ ପଲେଇ ଯାଉଛୁ? ତ ସେମି ହିଟା ଗଲା ନା, ଦେଖ, ରଖାଯାଇଛେ ଗୁଟେ ଜାଗାରେ, ଆର୍ ଏତ୍କି ଅଛି ତା। ସିମିକେ ତରକାରୀ ବନାମା। କଡ଼େଇରେ ପାଣି ଗରମ କରିଛୁଁ, କାଠ ବି ଘୁଚେଇ ଦେଇଛୁଁ, ଟିକେ ଗରମ ହେଇଗଲା ନା, ଇଟା ହେଲେ ତ ଝପାମୁ। ତ ରାନ୍ଧବାଟା ଚାଲିଛେ, ତାପରେ ତମକେ ହେଲେ ମୁଇଁ ରୋଷେଇ କରି ସାରିଲେ ଦେଖାବି।